ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ମୋର୍ ଆଜିର ମିନି ବ୍ଲଗ୍‌କେ। ତ ଫ୍ରେଣ୍ଡସ୍, ଦେଖୁନ୍, ସନ୍ଧ୍ୟାର 4 ବଜିଗଲାନ, ଆଉ ମୁଇଁ ଏତେ ବେଲ୍ ତକ୍ ଖଟେ ପଡ଼ିଛେଁ ତାର୍ ମାନେ। ଆଉ ଖଟେ ପଡ଼ବାର୍ ମାନେ ହେଲା ମୁଇଁ ତ ଏନ୍ତା କି ନି ଶୁଏଁ ସବୁବେଲେ। ତ କିଛି କାମ୍ ନାଇନ, ମୁଇଁ ବ୍ୟାଙ୍କକେ ଟିକେ ଗଲି, ବ୍ୟାଙ୍କରୁ ଆସ୍ଲି, ଆଉ ଇଟା ଖରା ବେଶୀ ହଉଥିଲା, ଗହଦି ଗଲା, ତ କୁଲର୍ ଟିକେ ଚଲେଇକରି ମୁଇଁ ଇଟା ଉଣ୍ଡିଛେଁ। ଆର୍ ଏନ୍ତା ବି ମୋର୍ କିଛି କାମ୍ ନାଇନ, ଘର୍ କାମ୍, ଅଫିସ୍ କାମ୍‌ର ଛଡ଼ା। ଆଉ ଅଫିସ୍ କାମ୍ ଟିକେ କର୍ମି ବୋଲିଥିଲି, ବାକି ଇହାଦେ ଟିକେ ମୁଇଁ ଖରାରେ ଆସ୍ଲି, ଭଲ୍ ନାଇଁ ଲାଗ୍ଲା, ତ ଛତ୍ ଉପରକେ ଇଟା ପଲେଇ ଆସ୍ଲି। ଦେଖୁନ୍, ଇଟା ଛତ୍ ଉପରର ନଜାରା ଆମର୍ ଦେଖୁନ୍। ସନ୍ଧ୍ୟା ଟାଇମ୍‌ରେ ନିକେଁ ଛାତ୍ ଉପରେ ବସବାର୍ ଗୁଟେ ଅଲଗା ମଜା ଅଛି। ଆଉ ଦେଖୁନ୍, ସନ୍ଧ୍ୟାର ସିନ୍‌ଟା ଦେଖୁନ୍, ଆମର୍ ଗାଁର। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଅନ୍ଧାର ଅନ୍ଧାର ଦିଶୁଥିବା ଆପଣମାନଙ୍କୁ, ହେତେ ବି ନି ଦିଶୁଥିବା। ଆଉ ଇଟା ମନ୍ଦିର ଆପଣମାନଙ୍କୁ ଦିଶୁଛେ କାଁ ଦେଖୁନ୍। ସନ୍ଧ୍ୟାର ନଜାରା ଗୁଟେ ଅଲଗା, ପୁରା ସୁନ୍ଦର ପବନ ହଉଥିସି। ଗଛ୍ ମାନେ ବି ଲାଗିଛେ ତ ସୁନ୍ଦର ପବନ ହଉଥିସି, ତ ବହୁତ ଭଲ୍ ଲାଗ୍ସି। ଆଉ ସନ୍ଧ୍ୟା ଟାଇମ୍‌ରେ ମୁଇଁ ଆସିଯାଏସି ଛତ୍ ଉପରକେ, ଭଲ୍ ଲାଗ୍ସି ଛତ୍ ଉପରେ। ତ ଇଟା ଥିଲା ମୋର୍ ଆଜିର୍ ଭିଡିଓ। ଭିଡିଓକେ ଯଦି ଭଲ୍ ଲାଗ୍ବା, ଲାଇକ୍‌ଟେ କରବେ।